ମୁଇଁ ନିପୁନ କହୁଛେ, ଜୁହାର। ଆମେ ନୂଆଖାଇ ଭିଡିଓଟେ ବନେଇଛୁଁ, କେନ୍ତା ଲାଗଲା ଯେ ଲାଇକ୍ କର। ଘର ମଲମଲ ଜର୍ଦା ଝୁରି, ଘର ମଲମଲ ଟେଣ୍ଟା। ଆମର ଆଡ଼େ ବନେ ଗୋଟେ, ତୁମର ଆଡ଼େ କେନ୍ତା ହୋ? କଟ କଟ ଯାଉଛେ। ମାମୁଁ ହୋ ମାମୁଁ। କାଣା ହୋ ଭଞ୍ଜା? କେନ୍କେ ବାହାରଲ ହୋ ମାମୁଁ? ହଁ? କେନ୍କେ ବାହାରଲ? ନୁମରପାଲି ହୋ ଭଞ୍ଜା। କାହିଁ ହୋ ମାମୁଁ? ସାର୍ଟ ପ୍ୟାଣ୍ଟ ଘିନି ହୋ ଛୁଆମାନଙ୍କର ଲାଗି। କାଁ କରବ ଯେ ହୋ ସାର୍ଟ ପ୍ୟାଣ୍ଟ? ଛୁଆମାନକେ ନୂଆଖାଇ ଲାଗି ପିନ୍ଧବେ ହୋ ଭଞ୍ଜା। ହେନ୍ତା ଏ କେଁ? ହଁ। ତୁମର ନାଁ କାଣା ହୋ ମାମୁଁ? ନିପୁନ ସାହୁ ହୋ। ତୁମର ବାପାର ନାଁ କାଣା ହୋ? ବାପା ସାହୁ ହୋ। ତୁମର ମାର ନାଁ କାଣା ହୋ? ମା ସାହୁ ହୋ। ତୁମର କାକାର ନାଁ କାଣା ହୋ? କାକା ସାହୁ ହୋ। ତୁମର ଦାଦାର ନାଁ କାଣା ହୋ? ଦାଦା ସାହୁ ହୋ। କେତେ ପଢୁଛ ହୋ ମାମୁଁ ତୁମେ? 2 ପଢୁଛେଁ। ବିହା ହେଲନ? ବିହା ହେଲନ? ହଁ। ହେନ୍ତା କେଁ? ମାମୁଁ ହୋ ମାମୁଁ, ଟିକେ ଶୁନ ତ ହୋ। କାଣା ହୋ ଭଞ୍ଜା, କହ। ନୂଆଖାଇ କେବେ ପଡୁଛେ ହୋ? ରବିବାର ଦିନ ହୋ ଭଞ୍ଜା। ହେନ୍ତା କେଁ? ବୋଇଲେ ଇଥର ନୂଆଖାଇ କେନ୍ତା କରି ମନାବ? ବସ୍ ପିନ୍ଧିକରି ମନାମା ହୋ ଭଞ୍ଜା। ହେନ୍ତା କେଁ? ହଁ। ମାସ୍କ କାଁ କରି ପିନ୍ଧବ ହୋ ମାମୁଁ? କରୋନା ଯୋ ନାଇଁ, ହେତ୍କି ବି ନାଇଁ ଜାନା କେ ଭଞ୍ଜା। ହେନ୍ତା କେଁ ହୋ ମାମୁଁ? ହଁ। ବୋଇଲେ ତୁମେ ନୂଆଖାଇ କେନ୍ତା କରି ମାନବ ହୋ ଇଥର, ଇ ବରଷ ଟିକେ କହିନିଅ ସମକୁ। ମାସ୍କ ପିନ୍ଧିକରି ମନାମା, 15 15 ଖାଏମା, ଖୁସିରେ ରହେ। ଜୁହାର, ଜୁହାର। ନୂଆଖାଇ ମାନବ ମାସ୍କ ପିନ୍ଧିକରି, ଜହ ଲୋକର ସାଥେ ମିଲାମିଶା ନାଇଁ ହେବ, ଘରେ ଖୁସିରେ ରହିବ। ଗୀତ ପଦେ ଗ ହୋ ମାମୁଁ। ଗୁଟେ ଆସୁଥିଲା, ତାର୍ ଦିହେ ସାରା ଦିଶୁଥିଲା, ମତେ ମାଗଲା ସତା କାଣା ହେଲା? ରିମ୍ ରିମ୍ ପାନି ବସୁଥିଲା, ରିମ୍ ରିମ୍ ପାନି ବସୁଥିଲା, ରିମ୍ ରିମ୍ ପାନି ବସୁଥିଲା।